ତ hey guys, welcome to the my new vlog. ତ ଆମେ ଆଜି ଯିମା ବିହନଛିନି। ତ କହିପାରବ କାଁ ଯାତ୍ରା, କାଁ ଯାତ୍ରା? ବିହନଛିନା ଯାତ୍ରା, ମାଟ୍ ଯାତ୍ରା କହେସନ୍ ଆମର୍ ଭାଷାଥି, କଳାହାଣ୍ଡି ଭାଷାଥି। ଆମେ ଯିମୁ ଆଜି ମାଟ୍ ଯାତ୍ରା। ଫିଲହାଲ ଘରେ ତ ମୁଇଁ ନାଇଁ ଖାଇବା, ହେନେ ଯାଇକରି ସିଧା ଖାଇବି। ତ ଭିଡିଓକେ ଲାଷ୍ଟ ତକ୍ ଦେଖବ, ସ୍କିପ୍ ନାଇଁ କରବ। ତ ଦେଖିପାରୁଥିବେ, ଆମେ ଆସିଛୁ ଆଜି ବିହନଛିନି, ବହୁତ ଲୋକ ଆସିଛନ୍ ଆଜି। ଏବେ ଯିମୁ ଘରକେ ଏବେ। ସାମନେ ଅଛେ ଆମର ଲିଲୁ କକା। ହାଇ କରିଦେ କକା। ଲବନେ, ଏ ଲବନେ, ଲବନେ, ହାଇ କରିଦେ। ଘରେ ତ ନାଇଁ ଖାଇ, ସିଧା ଏନେ ଆସିକରି ଖେଲୁ, ଏନେ ଭାତ ରାନ୍ଧିଥିଲେ। ତ ଫିଲହାଲ ଏବେ ଯିମୁ ଘରକେ। ଭିଡିଓକେ ତେନେ ବି ଲାଷ୍ଟ ତକ୍ ଦେଖବ, ସ୍କିପ୍ ନାଇଁ କରବ, ବହୁତ ଭଲ ଲାଗେ ଭିଡିଓ। ଇ ପରମ୍ପରା ତ ବର୍ଷୁ ମାରି ମାରି ଆସୁଛୁ ପୁରା, ବହୁତ ଦିନ ହେଲା। ଏବେ ବିହନ ତ ଛିନଲୁ, ବିହନ କାଣା କହେସେ ଜାଣି ପାରବ ଏବେ। ତ ଧାନ ଦେସନ୍ ଏତ୍କି ଏତ୍କି ଘରେ ରଖବା ଲାଗି, ଯେନ୍ତା କି ଓଡ଼ିଶାଥି ଅଛେ ବହୁତ, ଏନ ପୂଜା ପାଠ କଲେ ଧାନ ଚଉଲ ବହୁତ ହେସି ବଲସନ୍, ସେଥିର୍ ଲାଗି ଆମେ ଆସିଥିଲୁ ଧାନ ଛିନି। ତ କାଦୋ ବି ଖେଲସନ୍ ଏନେ, ଦେଖି ପାରୁଥିବେ ଏ ହାଲ କାଣା ହେଇଛେ ଯେ ପଛାଡ଼େ। ତ ଆର୍ ଗୁଟେ କଥା ମୁଇଁ କହେବି, ତ ମଦ ଗୁଟେ ବିଲକୁଲ, ବିଲକୁଲ ଭଲ୍ ଜିନିଷ୍ ହେ ଗାଇସ୍। ଟିକେ ଟିକେ ପିଇ ବି ଥିବ, ଖରାପ ନାଇଁ ଭାବବ। ମଦ ନାଇଁ ପିଇ ପାର ବୋଲେ ସିଗାରେଟ୍ ବି ଚଢ଼େଇ ଦେବ। ମଦ ପିଇ କରି ଇ ହାଲ। ହାଲ ହେବ, ହେଲା। କିଛି ନାଇଁ, ଏନ୍ତି ମଦ ପିଇ କରି ଇ ହାଲ ଏକା ହେବ। ମଦ ପିଇବାଟା ବି ମନା ନାଇଁ କରବା, ପିଇବା ଅଛି ବୋଲେ ଭଲ୍ କରି ପିଇବ, ଟିକେ ଆଦେ ନାଇଁ ପିଇବ। समझ रहे हो? समझ रहे हो आप? ଲାଗ୍ବା ସବକେ। ତ ଯିବା ଆଗରୁ କହିଦେଉଛି, ଗୁଟେ ସବସ୍କ୍ରାଇବ୍, ଗୁଟେ ଲାଇକ୍, ଗୁଟେ ସେୟାର କରିବେ ଦାମାନେ। ତ ମିଲବୁ ନେକ୍ସଟ ଭିଡ଼ିଓ ଥି।